ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆକ୍ଚୁଆଲି ମର୍ଣ୍ଣିଂ ତ ନେଇସେ, ଇଟା ଦୁଇପହର ଟାଇମ୍ ହେଲାନ। ତ ଇଟା ଦେଖୁନ୍, ଖରା ଟିକେ ଦଉଥିଲା ଆଜି, ତ ମୁଇଁ କପଡ଼ା ସବୁ ଧୁଇ ଧୁଆ କରି ଶୁଖେଇ ଦେଇଥିଲି। ଆଉ ଛତ୍ ଉପରକେ ଆସ୍ନି। କାଲି ବହୁତ ବର୍ଷା ହଉଥିଲା, ତ ମୁଇଁ ଇଟା ବର୍ଷା ହଉଥିଲା ତ କପଡ଼ା ନାଇଁ ଧୁଇଥାଇ, ସବୁ କପଡ଼ା ଧୁଇ କରି ଇଟା ଶୁଖେଇଦେଲି। ତାପରେ ଛତ୍ରେ ମୁଇଁ ଆଇଲେ ପହେଲା ଗଛ୍ ମାନଙ୍କୁ ଟିକେ ତ ବାଧ୍ୟ ଦେଖ୍ସି, କେନ୍ତା କେନ୍ତା ହେଇଛେ କାଣା ବୋଲି, କାଣା କି ଏଛେନ୍ ମୁଇଁ ସେ ଗଛ୍ର କେୟାର୍ ଟିକେ ନେଇ ବି ନି ପାରବାର୍। ତ ଦେଖି ଆସ୍ଲି ଗୁଲାପ୍ ଗଛ୍ ମାନେ କୁଢ଼ କୁଢ଼ା ହେଇଛେ କି କେନ୍ତା ହେଇଛେ ବୋଲି। ତ ଦେଖୁନ୍, ଗୁଟେ ବଢ଼ିଆ ଜିନିଷ୍ଟେ ମୁଇଁ ଦେଖଉଛେଁ। ଏଇଟା ଦେଖ ଗଛ୍, ଆମର ଗୁଲାପ୍ ଗଛେ ସୁନ୍ଦର ପ୍ରଜାପତିଟେ ବସିଛି ପୁରା। କେତେ ସୁନ୍ଦର ଦିଶୁଛେ, କେତେ ବଢ଼ିଆ ଦିଶୁଛେ ପୁରା। ମୁଇଁ ଦେଖିଲି ଏଇଟା ବନେଇ ବେଲେ ତ ପୁରା ବସିଥାଏନ, ତାପରେ ଏଇଟା ଭିଡ଼ିଓଟେ କରି ପକାଲି। ଆରୁ ସେଟାକେ ଏନ୍ତା ଛିଇଁଲେ ବି ଦେଖ ନେଇ ଉଡ଼ୁଥାଇ, କେତେ ସୁନ୍ଦର ଦିଶୁଛେ। ଆରୁ ଏନ୍ତା ଜିନିଷ୍ ମାନେ ଦେଖିଲେ ପୁରା ଖୁସ୍ ଲାଗିଯାଏସି। ଆରୁ ନେଚର୍ କେତେ ସୁନ୍ଦର, ଆମକୁ ଆଖିରେ ବି ଯେତ୍କି ମାନେ ଦେଖିଲେ ଯେତେ ଖୁସି ଲାଗ୍ବା, ମନ୍ଟା ବି ହେତେ ଶାନ୍ତି ଲାଗିଯାଏସି ଭଲ୍ ଜିନିଷ୍ ମାନେ ଦେଖିଲେ। ତ ସେ ପ୍ରଜାପତି ଦେଖ ଉଡ଼ିଗଲା। ତାପରେ ମୁଇଁ ଇଟା କୁଢ଼ ମାନେ କେତେଟା ହେଇଛେ କେଁ ବୋଲି ଦେଖୁଥିଲି। ତ ଇଟା ପହେଲା ପହେଲା ପତର୍ ମାନେ ଆଁକ୍ରିଛେ, ଆର୍ ଏଟା ଗୁଟେ କୁଢ଼ ହେଇଛେ, ଆର୍ ଗୁଟେ କୁଢ଼ ହେଇଛେ, ଆରୁ ଫୁଲ୍ ବି ଗୁଟେ ଦୁଇଟା ହେଇଥିଲା, ତ ଝଡ଼ିଗଲା। ଆର୍ ମୁଇଁ ଗଛ୍ ମାନଙ୍କର୍ କେୟାର୍ ଟିକେ ଏଛେନ୍ ନେଇ ନାଇଁ ପାରୁଛେଁ, କାଣା କି ବର୍ଷା ଇଆଡ଼େ ହେଇଯାଉଛେ, ତାପରେ କାମ୍ କଲା ବେଲେ ଟାଇମ୍ ହେଇଯାଉଛେ। ତ ଗଛ୍ ମାନଙ୍କୁ ଟିକେ କାଟି କାଟି କରି ଟ୍ରିମ୍ କରିଦେଲେ ଗଛ୍ ମାନେ ଭଲ୍ସେ ବଢ଼୍ସି। ତ ମୁଇଁ କାଟି ବି ନାଇଁ ପାରୁଛେଁ। ହେଟା ଦେଖ, ଆମ୍ ଅଦା ଗଛ୍ଟେ ଫେର୍ ହେଟା ନିଜେ ନିଜେ ଆଁକ୍ରିଛେ। ଆରୁ ଏଲୋଭେରା ଗଛ୍ ତ ଯେତ୍କି ହେଇଯାଇଛେ ଯେ ନେଇ କହନ, ୟୁଜ୍ ନେଇ ହେଇପାରବାର୍, ହେଲେ ଏଲୋଭେରା ଗଛ୍ ବହୁତ୍ ହେଇଯାଇଛେ ପୁରା। ଆରୁ ମୁଇଁ ଏଲୋଭେରା ହେଟା ଟିକେ ଦେଖୁଥିଲି, ସଫା ଟିକେ ବି କରିଦେଲି। ତ ଆଜିର୍ ଲଞ୍ଚରେ ଇଟା ଆମର୍ ହେଇଥିଲା ମୁନଗା ଶାଗ୍ ରାନ୍ଧିଥିଲି, ଆରୁ ବେଶୀ କିଛି ନେଇ ରାନ୍ଧି, ମୁନଗା ଶାଗ୍ ଟିକେ ରାନ୍ଧିଦେଲି। ଆରୁ ଇଆଡ଼େ ସୋୟାବିନ୍ ଆରୁ ସୋୟାବିନ୍କେ ଟିକେ ମସଲା, ହଲ୍ଦି ଆଉ ମିର୍ଚା ଗୁଣ୍ଡ, ନୁନ୍ ଟିକେ ଦେଇକରି ଇଟା ସାନି କରି ରଖିଦେଇଥିଲି। ଆର୍ ଇଆଡ଼େ ଝୁନଗା, ମାଖନ୍ ଆରୁ ଆଲୁକେ ମୁଇଁ ତରକାରୀ ଟିକେ କର୍ମି ବୋଲି ଇଟା କାଟିକରି ରଖିଛେଁ। ଆରୁ ଇଟା ଦେଖ, ବର୍ଷା ହେଇଥିଲା, ହେଇକରି ଛାଡ଼ିଗଲାନ। ଆର୍ ଆଜିର ଲଞ୍ଚରେ ହେତ୍କି ହେଇଥିଲା। ଆର୍ ଇଟା ଆମର୍ ନିନିକେ ଦେଖ, ସେ ଗୀତ୍ ଗାଉଛେ। ଆର୍ ତାର୍ ଷ୍ଟାଇଲ୍ ତ ନେଇ କହନ, ଦୁଇଟା କ୍ଲିପ୍ ଖୁଚିଦେଲି ଯେ ତାର୍ ଷ୍ଟାଇଲ୍ରେ ତାର୍ ଗୀତ ଗାଉଥିଲା ଇଟା। ଆର୍ ତାହାକେ ବଢ଼ିଆ ସେ ଟିକେ କୁରି କୁରା ଦେବ ବେଲେ ତାର୍ ମନ୍ ବହୁତ୍ ଖୁସ୍। ଆର୍ ସେ କେନ୍ତା ଦିଶୁଛେ ହେଟା ବୋଲି ମତେ ପଚରୁଥାଏ। ଆର୍ ଇଟା ଦେଖ ସେ। କାଣା ବନେଇଛ ଏଇଟା? ଚିକେନ୍ ଭାତ ଏଇଟା। ଚିକେନ୍ ଭାତ। ଚିକେନ୍ ଭାତ। ଚିକେନ୍ ଇଟା। ମୁଇଁ ଖାଇମି। Thank you. ହେନ୍ତା କରି ସେ ଖେଲ୍ସି। ଆରୁ ତାର୍ ମଜା ମସ୍ତି ସବୁବେଲେ ଚାଲିଥିସିନ। ଆମର୍ ଘରର୍ ଏଣ୍ଟରଟେନର୍ ଗୁଟେ ଇଟା। ଆର୍ ଗୀତ୍ ଗାଇ ଗାଇ କେନ୍ତା ନାଚୁଛେ ଦେଖ। ପରେ ଆଜି ଇଟା ସନ୍ଧ୍ୟାରେ ମୁଇଁ କେକ୍ଟେ ବନାମି ବୋଲି ବହୁତ୍ ଦିନୁ ଭାବିଥିଲି। ହେନ୍ତା କିଛି ତ ଓକେଜନ୍ ନାଇଁ ଥାଇ, ଖାଲି ଖାଇବାର୍ ଲାଗି ଛୁଆମାନେ କହୁଥିସନ୍ କେକ୍ ବନ ବୋଲି, ତ ଇଟା ମୁଇଁ କେକ୍ ବନାବାର୍ ଲାଗି ପ୍ରିପାରେସନ୍ କରୁଥିଲି। ତ ବହୁତ୍ ଇଜି ୱେରେ ଆର୍ ବହୁତ୍ ସହଜିଆ ଭାବେ କେକ୍ଟେ ବନେଇ ପାରବେ, ବିନା ଅଣ୍ଡାରେ ବି ବନେଇ ପାରବେ। ମୁଇଁ ଇନ ଚାରିଟା ଅଣ୍ଡା ନେଇଥିଲି, ଆରୁ ଚାରିଟା ଅଣ୍ଡାରେ ହେନ୍ତା କପେ ମାନେ ଗୁଟେ ମଗ୍ଟେ ମେଜରମେଣ୍ଟ କରିକିନା କେକ୍ ବନାଲେ ବଢ଼ିଆ, ସବୁ ମେଜରମେଣ୍ଟ କରି କରି। ତ ଚାରିଟା ଅଣ୍ଡାରେ ମୁଇଁ 2 କପ୍ ମଇଦା ଦେଇଥିଲି। ଆରୁ ତାପରେ ଇଟା ଚିନି ମିଠା ନିଜର୍ ହିସାବରେ ଦେଇପାରବେ। ତ ଚିନି ଦେଲି, ଅଣ୍ଡା ଇଟା ଗ୍ରାଇଣ୍ଡର୍ ଜାର୍ରେ ଏକା ଭାଙ୍ଗିକରି ପକେଇଦେଲି। ତାପରେ ଚିନି ଦେଲି, ତାପରେ ଚିନି ଦେଲା ପରେ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ତ ଇନ ତେଲ୍ ବି ଦେଇକରି ଗ୍ରାଇଣ୍ଡିଙ୍ଗ କରବାର୍ କଥା, ତ ମୁଇଁ ତେଲ୍ ଦେବାଟା ଭୁଲି ଯାଇଥିଲି। ତ ତାପରେ ମୁଇଁ ଇଟା ତେଲ୍, ଇଟା ରିଫାଇନ୍ ତେଲ୍, ଆରୁ ରିଫାଇନ୍ ତେଲ୍ 1 କପ୍ ଆଉ ଟିକେ ପରି କପ୍ରେ ମୁଇଁ ଦେଇକରି ଫେର୍ ଥରେ ଇଟା ଗ୍ରାଇଣ୍ଡିଙ୍ଗ କରିଦେଲି। ତାପରେ ଗ୍ରାଇଣ୍ଡିଙ୍ଗ କଲା ପରେ ସେଟା ଦେଖ, ମୁଇଁ ଗୁଟେ ଜାଗାରେ ଇଟା କାଢ଼ିଦେଲି। ଆରୁ କାଢ଼ଲା ପରେ ସେନ ପକେଇଦେମା ମଇଦା। ମଇଦାରେ ମୁଇଁ ଆଗରୁ ବେକିଂ ପାଉଡ଼ର ଦେଇକରି ଛାନି କରି ରଖିଥିଲି। ତ ଇଟା ଦେଖ, ମଇଦା ଧୀରେ ଧୀରେ କରି ପକାବେ, ପାରେକେ ପକେଇଦେଲେ ଅଟା ଚିଟକିଲା ବାଗିର୍ ହେଇଗଲେ ଅସୁବିଧା। ତ ଏଟା ଧୀରେ ଧୀରେ କରି ମୁଇଁ ଟିକେ ଟିକେ କରି ପକେଇ କରି ତାପରେ ସେଟାକେ ମିକ୍ସ କରିଦେଲି। ବେଶୀ କିଛି ମାନେ ଇଏଟେ କରବାକେ ନାଇଁ ପଡ଼େ, ବହୁତ ଇଜି। ଆର୍ ବିନା ଓଭେନ୍ରେ ମୁଇଁ କେକ୍ ବନେଇଛେଁ। ଆରୁ ମୋର୍ ଓଭେନ୍ ଖରାପ୍ ହେଇଯାଇଛେ, ତ କେତେ, ମାନେ ବହୁତ ଦିନ୍ ହେଲାନ ଖରାପ୍ ହେଇଗଲାନ। ତ ମୁଇଁ ସେ ଡେକ୍ଚିରେ ବନାସି ଆର୍ ହେନେ ଏକା ବନୁଛେ ବୋଲି ଓଭେନ୍କେ ସଜାବାର୍ ବି ନାଇଁ। ତ ଇଟା ଦେଖ, ଟୁଟି ଫ୍ରୁଟି ଟିକେ ଦେଇଦେଲି। ଛୁଆମାନକେ ଟୁଟି ଫ୍ରୁଟି କେକ୍ ଏକା ବେଶୀ ପସନ୍ଦ। ଆରୁ ହାର୍ଟ ସେପ୍ର ଡିସ୍ରେ ଇଟା ବସେଇଦେମି, ତ ଦେଖବାକେ ବି ଆଟ୍ରାକ୍ଟିଭ୍ ଲାଗ୍ବା। ଆର୍ ଟିକେ ଅଲଗି ଗଲା, ତ ସେଟା ମୁଇଁ ରଖିଛେଁ। ସେ ଛୋଟ୍ ଛୋଟ୍ ଯେନ୍ ଥିସି, ଛୋଟ୍ ଛୋଟ୍ ଡିସ୍ ମାନେ ଓଭେନ୍ର, ଗିନା ଏନ୍ତାଟା, ହେନ ଦେଇକରି ହେଟା ଛୋଟ୍ ଛୋଟ୍ କେକ୍ ବନେଇଦେମି। ତ ଇଟା ଡେକ୍ଚିରେ ମୁଇଁ ଗୁଟେ ବଡ଼୍ ଡେକ୍ଚିରେ ଇଟା ଦେଇଛେଁ ନୁନ୍ ତଲେ, ତାପରେ ଷ୍ଟାଣ୍ଡ ଦେଇଛେଁ, ତାପରେ କେକ୍ ଡିସ୍ ବସେଇଦେଲି। ଆରୁ ଅଧା ଘଣ୍ଟା 45 ମିନିଟ୍ ହେଲା ପରେ ଦେଖ, ମୋର୍ କେକ୍ କେତେ ସୁନ୍ଦର୍ ହେଇଛେ। ବହୁତ ସଫ୍ଟ ବନିଥିଲା, ବହୁତ ବଢ଼ିଆ ହେଇଥିଲା। ଆରୁ ଦିନେକେ ପୁରା ସରିଗଲା। ଇଟା ମୁଇଁ 2-3 ଦିନ୍ ପରେ ଇଟା ଭିଡ଼ିଓ ମୁଇଁ ଦଉଛେଁ। ତ ଦେଖ, କେକ୍ ମୋର୍ କେତେ ସୁନ୍ଦର୍ ହେଇଛେ, ପୁରା ଭିତରୁ ବି ସିଝିଛେ, ବାହାରୁ ବି ସିଝିଛେ, ଆର୍ ବହୁତ ବଢ଼ିଆ ହେଇଛେ। ପୁରା ସାଇଜ୍ରେ ବି ବହୁତ ବଡ଼୍ ହେଇକିନା ହେଇଥିଲା। ଆରୁ ଇଟା ଉତରାଲା ପରେ ଏକା ସେ ଛୁଆମାନେ କାଟିଦେଲେ, ତ ମୁଇଁ ସେଟା ଭିଡ଼ିଓ କରି ନି ପାରଲି। ତ କେକ୍ ତ ବହୁତ ବଢ଼ିଆ ହେଇଛେ। ଇଟା ମୁଇଁ ଗ୍ୟାସ୍ ଅଫ୍ କରିଦେଲି। ଅଫ୍ କଲା ପରେ ତାପରେ 5 ମିନିଟ୍ ପରେ ଡେକ୍ଚିରେ ଏକା ରଖିଦେବେ କେକ୍କେ। ତ କେକ୍ ମାନେ ଆଉ ବଢ଼ିଆ ନରମ୍ ହେଇକରି ରହିଥିସି। ତ ଏନ୍ତା କରି କେକ୍ର ରେସିପି ଥରେ ନିଶ୍ଚୟ ଟ୍ରାଏ କରୁନ୍ ଆର୍ ମତେ କମେଣ୍ଟରେ ବତାବେ। ତ ଇଟା ତାର୍ ଆର ଦିନର୍ ଭିଡ଼ିଓ। ଘରେ ମାଛ୍ ଅନା ହେଇଥିଲା, ରୋହି ମାଛ୍ ଇଟା, ଆର୍ ସେନୁ କେତେ ଅଣ୍ଡା ବାହାରିଛେ ଦେଖ। ଇଟା 2 କେଜି ମାଛ୍ ଅନା ହେଇଛେ, ଆର୍ ଅଣ୍ଡା ତ ପୁରା ଅଧା କେଜି ଉପରେ ହେବା। ତ ମାଛ୍ ଆମ ଘରେ ଅନା ହେଲେ, ମାନେ ମାଛ୍କେ ଭାଜି କରି ଏକା ମୁଇଁ ବେଶୀ କରି ରଖିଦେସି, ଆର୍ ତରକାରୀଟା କମ୍ ହେସି, ଭାଜଲା ମାଛ୍ ବେଶୀ ଖାଏସନ୍। ତ ପହେଲା ମୁଇଁ ମାଛ୍ନେ ହଲ୍ଦି ଗୁଣ୍ଡ ଟିକେ ଆର୍ ମିର୍ଚା ଗୁଣ୍ଡ ଟିକେ, ନୁନ୍ ଟିକେ ଆର୍ ଧନିଆ ପାଉଡ଼ର୍ ଟିକେ ଦେଇକରି ଏଟାକେ ମିଶେଇଦେମି। ଆର୍ ତାପରେ ମିଶେଇ କରି 5-10 ମିନିଟ୍ ରଖିଦେମି। ତାପରେ ତେଲ୍ନେ ଏଟା ଭାଜିଦେମି। ତାପରେ କେତେ ପିସ୍, ପାଞ୍ଚ ଛଅ ପିସ୍ ରାନ୍ଧମି, ବାକିଟା ସବୁ ଭଜା ମାଛ୍କେ ରଖିଦେମି। ତାପରେ ମାଛ୍ ଅଣ୍ଡା ଯେହେତୁ ଅନା ହେଇଛେ, ତ ଅଣ୍ଡା ବି ଭାଜିଦେଲେ ସବୁ ମାନେ ଖାଏବାଟା ମେକଅପ୍ ହେଇଯାଏସି। ତ ଗୁଟେ ପିସ୍ ଭଜାଟା, ଗୁଟେ ତରକାରୀ, ଗୁଟେ ମାଛ୍ ଅଣ୍ଡା ଟିକେ ଏନ୍ତା ଖାଇକରି, ଖାଇଦେଲେ ଠିକ୍ ହେସି। ତ ଇଟା ମୁଇଁ ମାଛ୍ନେ ଦେଖ, ଇଟା ମସଲା ମସଲି ସବୁ ଦେଇକରି ଇଟା ସାନି କରି ରଖିଦେମି। ଆରୁ ଇଟା ଦୁଇ ଦିନର୍ ଭିଡ଼ିଓ ଇଟା ଯାଉଛି। ତ ଇଟା ମୁଇଁ ସୁଟିଂ କରିକି ରଖିଥିଲି, ବାକି ଭିଡ଼ିଓ ଦେଇ ନାଇଁ ପାରୁଥାଇ, କାଣା କି ମାନେ ମୁଇଁ ବି ଟିକେ ବିଜି ରହିଯାଉଥିଲି। ବିଜି ବେଲେ କାଣା, ଆମର୍ ଯେନ୍ ପ୍ରୋଟେଷ୍ଟ ଚାଲିଥିଲା ଦିଲ୍ଲୀର ଯନ୍ତର ମନ୍ତରରେ, ଆଉ ସେଥିର ଭିଡ଼ିଓ ଦେଖବାରେ ମୁଇଁ ବିଜି ଥିଲି। ଆରୁ ଯେତେବେଲେ ଖୁଲଲେ ସେ ଭିଡ଼ିଓ ଏକା ଆସୁଥାଏ, ତ ସେ ଭିଡ଼ିଓ ମାନେ ଏଡ଼ିଟିଂ ବି କରି ନି ପାରୁଥାଇ, ସେ ଭିଡ଼ିଓ ଦେଖବାରେ ଏକା ମୁଇଁ ବ୍ୟସ୍ତ ରହିଯାଇଥିଲି। ତ ସେଥିର୍ଲାଗି ଏକା ଭିଡ଼ିଓ ବନେଇ କରି ମୁଇଁ ଏଡ଼ିଟିଂ କରି ଛାଡ଼ି ନି ପାରୁଥାଇ। ତ ଇଟା ଦୁଇ ଦିନର୍ ଭିଡ଼ିଓ ଥିଲା, ତ ଏଇ ଦୁଇ ଦିନର୍ ଭିଡ଼ିଓଟା ଏଡ଼ିଟିଂ କରି କରି ଆଜି ଛାଡୁଛେଁ। ତ ଇଟା ଖାନା ପିନା ଯାହା ଆମ ଘରେ ହଉଥିଲା, ସେଟା ସବୁ ଏକା ଭିଡ଼ିଓ ଇଟା ବନେଇଥିଲି। ଆଜିର ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ଟେ କରବେ ଆର୍ ସବସ୍କ୍ରାଇବ୍ଟେ କରବେ। ଫିର୍ ଥରେ ଭେଟ୍ମା ଆର୍ ଗୁଟେ ନୂଆ ଭିଡ଼ିଓରେ। Bye bye.